ପାଏନ୍ ବି ଆନି ନି ପାରବାର୍, ଖୁବ୍ ଦୁର୍ବଲ ବି ହେଇଛନ୍, ନା କର୍ମା। କାତି ଆନସ ପାଏନ୍? ଏନ୍ତା ଡେବରି ହାତ ଅଛି, ଇ ହାତ ଦେଖୁଛି। ଏଟା ତ ନି ଚଲବାର୍। ହଁ, କଲେ ନି ଚଲବାର୍। ହାତ ଦେଖମା କର୍ମା, ହେଟା ପୁଡ଼ି ଗଲା କେଁ ହାତ? ଇଟା ସବ୍ ପୁଡ଼ି ଯାଇଛେ ପରେ, ଏଟା ଅଟା ସବୁ ପୁଡ଼ି ଯାଇଛେ। ହଁ, ଏ ହାତ ଟିକେ ଦେଖମା। ଏ ହାତ ଟିକେ ଦେଖେଇ ଦିଅ, ବୁଝା, ପୁଡ଼ଲା ହାତ ଟିକେ। ୟା, ଦେଖ, କେନ୍ତେ କୁହନ୍ତୁ। ବଡ଼ମା, ଧର୍, ଏଟା ମୋର୍ ଦିନେକର କମାନି ଏଟା। ମୋର୍ ଦିନେକର କମାନି ଦେଇ ଦଉଛେଁ ତୋତେ। ମୁଇଁ ଯେତେ ଆଜ୍ କମାନି ଗୋ, ବୁଲି ବୁଲି, ଇତେ ଗାଁ ତକ୍ ଆବାର୍ ତକ୍, ଇଟା ମୁଇଁ ତୋତେ ଦେଇ ଦଉଛେଁ। ତ ମୁଇଁ ଭାଗି ଆସି ନେଇଛୁଁ ବାଘବୁଡ଼ାକେ, ଆରୁ ଇଟା ମୋର୍ ଅଜା ଜମାନା ଥି ପରେ ଇନ ବାଘର ସତେ ବାଘର ଗୁଡ଼ା ଥିଲା ପରେ। ଅଣ୍ଡା, ଅଣ୍ଡା, 3ଟାକେ 10, 3ଟାକେ 10। ଅଣ୍ଡା, ଅଣ୍ଡା, 3ଟାକେ 10। ଆଜ୍ଞା, ଯେ ଦେଖବା ବୋଲେ, ଇଟା ତମକେ ବି ଦେଖବେ, ଇଟା ଦେଖ। ରହ, ମତେ ନି ହେଲା କର। ନି ସେ ଆଜ୍ଞା, ହେନ୍ତା ନି ସେ। ଇଟା ସେବା କରମି ବୋଲଛେ ଆଜ୍ଞା। ଆମର୍ ଡେବ୍ରିପାଲି, ଆମର୍ ତ ମଣ୍ଡଳ ଆଡୁ। ଇଟା ଅଣ୍ଡା ରଖିଥିନି ଆଜ୍ଞା। ତ ଏଛେନ୍ ମୁଇଁ ଅଛେଁ କପେନ୍ ଚାର୍ ଛକ୍ ନେ, ଆରୁ ଇନ ଏନ୍ତା କାଁ ହେଲା ଯେ ମୋର୍ ଟୁଣୁ ଆବାଜ୍ ବି ନି ବାହାରବାର୍, ମୁଇଁ ପୁରା ଚୁପଚାପ ପଡ଼ିଛେଁ, ମୁଇଁ କିଛୁ କହି ନି ପାରବାର୍, ଆରୁ ଆଗକେ ଆଗକେ କେନ୍ତା ଯାଉଛେଁ, ମୁଇଁ ସା ଡରି ମରୁଛେଁ।